ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ। ଆପଣମାନେ କେନ୍ତା ଅଛନ୍? I Hope, ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଜ୍ ସମୟଟା ଶନିବାର ଏ। ଆର୍ ଟାଇମ୍ ଏଖେନ୍ ଏଟା 7ଟା ହେଇଗଲାନ। ମୋର୍ ରନ୍ଧାବଢ଼ା ସରିଗଲାନ, ଘର୍ ସଫାସୁଫି ବି ସରିଗଲାନ, ଆଉ ମୋର୍ ପୂଜା ବି ହେଇଗଲାନ। ତ ମୁଇଁ ଭାବଲି ଟିକେ ଟାଇମ୍ ପାଇଲି ତ ଚଲୋ ଭିଡ଼ିଓଟା କରି ପକାଏଁ। ଆଉ ମୋର୍ ଭିଡ଼ିଓଟା ଟିକେ ଲେଟ୍ ଲେଟ୍ ଯାଉଛେ, କେନ୍ ଦିନେ କେନ୍ତା ଯାଉଛେ, ମାନେ କାଁ କହେବି, ମାନେ ସମୟ ବି ନି ପାଏସି, ଥରେ ଥରେ ଏଡ଼ିଟିଂ ବି କରି ନି ପାରେ। ତ ମାନେ ଚେଷ୍ଟା କରସି କି ସବୁବେଲେ ଭିଡ଼ିଓଟା ଜଲ୍ଦି ଯାଉ, କିନ୍ତୁ କାଁ କରେ ଲେଟ୍ ହେଇଯାଉଛେ। ତ ଆପଣମାନେ ମୋର୍ ଅସୁବିଧାକେ ବୁଝବେ। ତାପରେ ଏଟା ଆମର୍ ପୂଜା ପାଠ ହେଇଗଲାନ, ଆଉ ଏଖେନ୍ ଆମର୍ ଏନେ ପାଏନ୍ ପୁନି ଢଲା ହେଇ ସରିଗଲାନ। ମାନେ ମୋର୍ ଦିଅର୍ ହିଁ ପୂଜା କରସନ୍ ସଖାଲୁ, ତ ତାଙ୍କର୍ ଏଟା ପୂଜା ପାଠ ସରିଗଲାନ। ଆଉ ମୁଇଁ ଏଖେନ୍ ଏଟା ଚୁହ୍ଲାରେ ଶାଗ୍ ବସେଇଥିଲି। ଏ ଶାଗର ନାଁ ହେଲା ଅନାବନା ଶାଗ୍। ଅନାବନା ଶାଗ୍ କହିଲେ ଏନେ ମାନେ ଭାଜି ଶାଗ୍ ଆଉ ଖପ୍ରି ଶାଗ୍ ମିକ୍ସ ଅଛେ। ଆପଣମାନେ ତ ଖପ୍ରି ଶାଗ୍ ଦେଖିଥିବେ, ବାରିଗାରି ହେସି, ତ ହେଇଟା ହିଁ ମିଶା ହେଇକିନା ଭାଜି ଶାଗ୍ ଆଉ ଖପ୍ରି ଶାଗ୍ ରନ୍ଧା ହେଇଛେ, ତ ତାକେ ମୁଇଁ ଅନାବନା ଶାଗ୍ କହିସି। ଆଉ ମୁଇଁ ହେଦିନେ ନା ମାନେ ଚନା ତରକାରୀ କରିଥିଲି ଆଉ ଭାତ୍ କରିଥିଲି। ଭାତ୍ ତ ଜାନିଛନ୍, ପାଏନ୍ ଭାତ୍ କରସୁଁ, ଆଉ ଆମର୍ ଲାଗି ଏଟା ଆମେ ସୁଖା ଭାତ୍ କରିଦେଇଛୁଁ। ଆଉ ଆମର୍ ରନ୍ଧାବଢ଼ା ଏନ୍ତା ସରିଯାଇଥିଲା। ଆଉ ନାସ୍ତାରେ ହେଦିନେ ମୁଇଁ କାଣା କରିଥିଲି, ସୁଜି ବନେଇଥିଲି, ମିଠା ସୁଜିଟା ବନେଇ ଦେଇଥିଲି ଆଉ ଚା ହେଇଯାଇଥିଲା। ତ ମୁଇଁ ଏଟା ଏଖେନ୍ ମୋର୍ ମିଷ୍ଟର୍କେ ଦେବି, ଆଉ ମୋର୍ ଦିଅର୍ ନେଇକିନା ଖାଉଥିବେ, ତ ତାଙ୍କର୍ ଲାଗି ଖାଲି ବାଢ଼ି ଦେବି। ତାପରେ ଏଟା ମୁଇଁ ମୋର୍ ମିଷ୍ଟର୍ ଲାଗି ସୁଜିଟା କାଢ଼ି ଦେଇଛେଁ। ତାଙ୍କର୍ ପୂଜାଟା ଆକ୍ଚୁଆଲି ନି ଆସବାରେ, ଗରମ ଥିଲା ବେଲେ ମାନେ ଥଣ୍ଡା ହଉ। ଆଉ ଏଟା ମୋର୍ ଦିଅର୍ ଖାଉଛନ୍ ବେଲେ ମୁଇଁ କହୁଛି ଭିଡ଼ିଓ କରୁଛେଁ, ହେଲେ ସେ କହୁଛନ୍, ଏନ୍ତା କାଁଜେ ଭିଡ଼ିଓ କରୁଛ, ସେ କହୁଥିଲେ। ହେଲେ ମୁଇଁ କହିଲି ଚୁପଚାପ ଖାଅ, ମୁଇଁ ତମର୍ ଭିଡ଼ିଓ କରୁଛେଁ। ତାପରେ ଏଟା ମୋର୍ ମିଷ୍ଟର୍ ଆମର୍ ଆଗିଆ ଘରେ ପୂଜା କରୁଛନ୍। ସେମାନେ କାଣା, ମୁଇଁ ତ ଜଲ୍ଦି ନି ଗାଧେଁ ବେଲେ ସେ ଆମର୍ ରୁମ୍ରେ ପୂଜାଟା କରିଦେସନ୍। ଆଉ ଆମେ କାଣା ଜୟଗୁରୁ ଦୀକ୍ଷା ନେଇଛୁଁ, ତ ମୁଇଁ ମୋର୍ ରୁମ୍ରେ ହିଁ ରଖ୍ସି ଠାକୁରାକେ। ଆଉ ଏଟା ଆମର୍ ଗାୟତ୍ରୀ ମା, ତାଙ୍କେ ମୁଇଁ ରୁମ୍ରେ ହିଁ ରଖ୍ସି। ଆଉ ଆମର୍ ଆଗିଆ ଘରେ ଏଟା ପୂଜା କରୁଛନ୍। ମୋର୍ କାଣା ହେସି ନା ଟିକେ ଲେଟ୍ ହେଇଯିସି, 11 ବାଜିଯିସି, 10-11 ହେଇଯିସି ବେଲେ, ହେଥିଲାଗି ସେ କରିଦେସନ୍। ତାପରେ ଏଟା ମୁଇଁ ମୋର୍ ମିଷ୍ଟର୍କେ ମାନେ ନାସ୍ତା ଉସ୍ତା ଦେଇଦେଲି, ଫିର୍ ମୁଇଁ ତାଙ୍କର୍ ଲାଗି ଭାତ୍ ବାଢ଼ିଦେଲି, ଦୁଇ ଜଣଙ୍କର୍ ଲାଗି, ଦୁଇ ଭାଇ ଲାଗି। ଆଉ ମୋର୍ ଦିଅର୍ ଏନେ କାଣା ଟିକେ କମ୍ ଖାଏସନ୍, ଚଟୁଏ ଭାତ୍ ହିଁ ଖାଏସନ୍ ସେ, ତ ତାଙ୍କେ ଭାତ୍ ବି କମ୍ ଆଉ ତରକାରୀ ବି କମ୍ କଲେ ସେ ଚଟନି ଆକାରରେ ସେ ଖାଏବେ, ଆଉ ଶାଗ୍ ସେ ନି ଖାଏସନ୍। ହେଲେ ତାଙ୍କେ ଖାଲି ତରକାରୀ ହିଁ ଦେଇଦେଲି, ଆଉ ଏଟା ମୁଇଁ ଭାତ୍ଟା ବଢ଼ା ବଢ଼ି କରିଦେଲି। ଆଉ ମୋର୍ ମିଷ୍ଟର୍ କାଣା ନା ସେ ସବୁ ଖାଏସନ୍, ତମେ ତାଙ୍କେ ଯାହା ଦେଇଦିଅ ସେ ଖାଏସନ୍, ଲେକିନ୍ ତାଙ୍କେ ଟିକେ ତରକାରୀ ଟିକେ ଅଧ୍କା ଦରକାର୍, ତରକାରୀ କମ୍ ହେଲେ ସେ ଖାଇ ନି ଜାନସନ୍। ମାନେ କହନ୍ ନା ଦୁଇ ଭାଇ ପୁରା ଅପୋଜିଟ୍, ଜନେ ବେଶୀ ଟିକେ ଖାଏବେ ତ ଜନେ କମ୍ ଖାଏସନ୍, ସବକର୍ ଘରେ ହେନ୍ତା ଥିସନ୍। ହେଲେ ତାପରେ ଏଟା ମୁଇଁ ବାଢ଼ି ବୁଢ଼ା ଦେଲି। ଆଉ ଡ୍ୟୁଟି ଲୋକ୍ କାଣା ନା ମାନେ ସାଙ୍ଗେ ସାଙ୍ଗେ ନାସ୍ତା କରବ ଆଉ ସାଙ୍ଗେ ସାଙ୍ଗେ ଭାତ୍ ଖାଏବ କି ହଁ ଚଲୋ 5-10 ମିନିଟ୍ ଯାଉ ତାପରେ ଖାଏମୁ, ହେ ସିଷ୍ଟମ୍ ନି। ନାସ୍ତା ଦେଲ, ନାସ୍ତା ସରଲା କି ସାଙ୍ଗେ ସାଙ୍ଗେ ଏନେ ଭାତ୍ ହିଁ ଦେଇଦିଅ, ହେନ୍ତା। ଆଉ ମୁଇଁ ଏଟା ଶାଗ୍ ସୁଗ୍ ଉତରେଇ ଉତରା ଦେଲି ଆଉ ତାଙ୍କେ ଖାଇ ଖୁଆ ଦେଇଦେଲି। ଆଉ ତାପରେ ମୁଇଁ ଏଟା ମୋର୍ ଦାଇଲ୍କେ ବସେଇ ଦେଉଛେଁ। ଆଉ ଦାଇଲ୍ଟା କାଣା ମୁଇଁ ଲାଷ୍ଟରେ ହିଁ କରସି। ଦାଇଲ୍ଟା କାଣା ସେ ନିଆଁରେ ହେଲେ ହାଲକା ସେ ରୁମ୍ ରୁମ୍ ହଉଥିବା କହିସି। ଆଉ ମୁଇଁ ଏଟା ଦାଇଲ୍କେ ବସେଇ ଦଉଛେଁ। ନନି ଲାଗି ଡେଲି ମତେ ଦାଇଲ୍ ରାନ୍ଧିକ୍ ଲାଗେ। ତାପରେ ଏଟା ମୁଇଁ ତାଙ୍କେ ମାନେ ଭାତ୍ ଦେଇ ଦୁଆ ସାରିଦେଲି, ଦାଇଲ୍ ଲଗେଇ ଲୁଗା ସାରିଦେଲି। ଆଉ ମୁଇଁ ଏଖେନ୍ ତାଙ୍କର୍ ଏଟା ଟିଫିନ୍ ଭରୁଛେଁ। ଆଉ ଦୁଇ ଭାଇର ଟିଫିନ୍ ଭରିଦେଲା ପରେ ତାପରେ ଫିର୍ ମୁଇଁ ଫ୍ରି ହେଇଯିବି କହୁନ୍। ହେଲେ ଦୁଇ ଜଣଙ୍କର ଟିଫିନ୍ରେ କାଣା ବାବୁ କମ୍ ହିଁ ନେସନ୍, ତ ମୁଇଁ ତାଙ୍କର୍ ଲାଗି କମ୍ ହିଁ ଭର୍ସି। ଆଉ ମୁଇଁ ହେଟା ତାଙ୍କେ ପଚରାଲି କି ତମେ କାଣା ନେବ, ମାନେ ଶାଗ୍ ନେବ କି ନି, ଶାଗ୍ ତ ସେ ନି ଖାଇଲେ ବେଲେ ସେ କହିଲେ କି ଟିକେଟା ଭରିଦବ। ବେଲେ ମୁଇଁ କହିଲି ହଉ ତେବେ ଠିକ୍ ଅଛେ, ଟିକେଟା ଭାତ୍ ମାନେ ଇଏ କାଁ କହନ୍ କି ଭୁଲି ଯାଉଛେଁ ଇହାଦେ, ଟିକେଟା ତରକାରୀ ଭରିଦେବି। ଆଉ ଏଖେନ୍ ମୁଇଁ ତାଙ୍କର୍ ଏ ଟିଫିନ୍ ବେଗ୍ ଆନି ପକାଲି, ଏନେ ଭରି ଭୁରା ଦେବି। ସେ ଖାଉଥିବା ଯଦି ଟିଫିନ୍ ଭରିଦେବ ନାଇଁ, ଲୋକର୍ ବି କାମ୍ ସରସି, ସେ ଗା ବି ଖାଇଲା ମାନେ ପଲାବେ। ଆଉ ସେ ଖାଇ ସାରବେ, ତାପରେ ଟିଫିନ୍ ଭରବ ତ ଫିର୍ ୱେଟ୍ କରବେ। ତ ଫିର୍ ହେନ୍ତାରେ କିର୍ଲା ଗଗା ହେଇଯିସି। ଆଉ ଦୂର୍କେ ବି ଯିସନ୍, ଆର୍ ରାସ୍ତା ବି ହାଡ଼ ଟିକେ ଠିକ୍ ନି ନା। ସେ ସମାନ ପିଚୁ ରାସ୍ତା ଥିତା ହେଲେ କାଣା ଆରାମସେ ଯାଇ ହେତା। ସେ ଖାଲ ଢିପ ହେଇକିନା ରାସ୍ତା ଗା ବହୁତ ଖରାପ ଅଛେ। ବେଲେ ଟିକେ ମାନେ ସେ ହାରଲେ ଆଉ ବେଶୀ ସ୍ପିଡରେ ବି ମାନେ ନି ଯାନ୍, ହେନ୍ତା ରାସ୍ତା ଥିଲେ ଯାଇ ବି ନି ହେସି। ତାପରେ ଏଟା ମୁଇଁ ତାଙ୍କର୍ ତରକାରୀ ଭରି ଦଉଛେଁ। ତରକାରୀ ବି ମୁଇଁ ତାଙ୍କେ ଟିକେ କମ୍ ହିଁ ଦେସି, କାଏଁଯେ କି ସେ ବେଶୀ ନି ଖାନ୍, କାଇଁ ମାନେ ଫିକ୍ନା ହେଇଯିବା। ସେଟା ଘରେ ଥିଲେ ଆଉ ବି ଲୋକ୍ ଖାଏବେ, ବେଲେ ମୁଇଁ ହେଇଟା କାଁ କହନ୍ ତାଙ୍କର୍ ନେ କମ୍ ଭରଲି। ଆଉ ଶାଗ୍ ବି ଟିକେ ପଚରେଇକିନା ଭରଲି, ବେଲେ ଦେଇଦେବ କହିଲେ, ବେଲେ ସେଟା ବି ଚଟନି ଯେନ୍ତା ଟିକେଟା ହିଁ ଶାଗ୍ ଦେଲି, ବେଶୀ ନି ଦେଇ। ଆଉ ଏଟା ମୁଇଁ ଏଖେନ୍ ତାଙ୍କର୍ ଟିଫିନ୍ ଉଫିନ୍ ଭରିଦେବି। ଟିଫିନ୍ ଭରଲା ପରେ ସେ ଡ୍ୟୁଟି ଭାଗବେ 2ଟା। ଡ୍ୟୁଟି ପଲାଲା ମାନେ ଯାହା ବାସନ୍ ଉସନ୍ ଥିବା ହେଗା ଧୁଇ ଧୁଆ କିନା, ତାପରେ ନନି ଛୁଆକେ ଟିକେ ଖୁଏଇ ଖୁଆ କିନା, ତାପରେ ମୁଇଁ ଗାଧି ବୁଡ଼ି କିନା ଆଏସି। ଆଉ ଆଉ ଗାଧି ଗୁଧା କିନା ତାପରେ ମୁଇଁ ମୋର୍ ଖାନା ପିନା କରସିଁ। ଏନ୍ତା ହିଁ ମୋର୍ ଡେଲିର କାମ୍ ଏ। କାମ୍ କହିଲେ ସକାଲ୍ ବେଲର୍ କାମ୍ ଯାହା ଟିକେ କାମ୍ ଥିସି, ତାପରେ ଆଉ ଦିନ ଭର ଆମର୍ ଏନ୍ତା କିଛି କାମ୍ ନି ନା ଘରେ। ଆଉ ଆମର୍ ନିଜର୍ ଏନ୍ତା ଖେତ୍ ବାର୍ ନି ନା, ନହେଲେ ଏଖେନ୍ ଖେତ୍ ବାର୍ ଥିଲେ ଖେତ୍ ବି ଦେଖେକ୍ ଲାଗତା। ଆଉ ଚାଷ୍ ବାସ୍ ଏନ୍ତା ଅଛେ ଯେ ମାନେ ଅଲଗା ମନର୍ ଅଛେ, ବେଲେ ଯଦି ଧରିନିଅ ଚାଷ୍ ବାସ୍‌ରେ ଡାକଲା ମାନେ ମୋର୍ ଶାଶ୍ ଘରେ ଯିସନ୍, ମୁଇଁ କେଭେ ନି ଯାଏ, ମୁଇଁ ବାହାରେ ବି ନି ଏଖେନ୍ ତକ୍। ଆଉ ଏଟା ମୋର୍ ଏଖେନ୍ ମାନେ ଟିଫିନ୍ ଭରା ଭରି ସରିଗଲା, ହେଲେ ନନି ଟିକେ କାନ୍ଦୁଥିଲା ବେଲେ ମୁଇଁ ଏଟା ତାକେ ପଚରୁଥିଲି କାଁ ହେଲା କାଏଁ ନି। ଆଉ ଏଖେନ୍ ବି ଭଏସ୍ ଓଭର୍ ଦଉଛେ ବେଲେ ମୋର୍ ମା ମୋକେ ଦେଖୁଛେ କି ମୋର୍ ମା କାଣା କରୁଛେ, କାହାର୍ ସାଙ୍ଗେ କଥା ହଉଛେ, ସେ ହେନ୍ତା। ଆଉ ଚନା ତରକାରୀ ଯେତେବେଲେ ଭରସି ନା ବେଶୀ ଝୋଲ୍ ହେଇଗଲା, ହେଲେ କାଣା କରସନ୍ ଆମର୍ ମିଷ୍ଟର, କହେସନ୍ କି ମାନେ ଝୋଲ୍ ହେଇଯିବା ହେଲେ ମାନେ ଝୋଲ୍ ଗା ନି ପଡ଼ିଯିସି କି, ବେଲେ କହେସନ୍ ପ୍ଲାଷ୍ଟିକ୍ ଗୁଟେ ଦେଇଦେବ ଯେ ଝୋଲ୍ ଗା ନି ପଡ଼ବା, ବେଲେ ମୁଇଁ ତାଙ୍କର୍ ଏନ୍ତା ପ୍ଲାଷ୍ଟିକ୍ ଗୁଟେ ଦେଇଦେସି। ଆଉ ବାବୁ ଟିକେ କମ୍ ଭରେ ବେଲେ ତ ତାଙ୍କର୍ ତରକାରୀଟାରେ ଇଏ, ଆଉ ବାବୁ ଟିକେ କମ୍ ଭରା ହେସି ତରକାରୀ ବେଲେ ତାଙ୍କରଟା ଝୋଲ୍ ଏତେ ନି ପଡ଼୍ସି, ତାଙ୍କେ ଖାଲି ମୋଟା ବହଲ୍ ବହଲ୍ ଅଂଶଟା ଦେଇଦେଲି। ଆଉ ମୁଇଁ କାଣା କରସି, ଶାଗ୍ ଲାଗି ଅଲଗା ଟିଫିନ୍ କରସି, ଛୋଟ୍ ଛୋଟ୍ ଟିଫିନ୍ ଦୁଇଟାରେ ମୁଇଁ ତାଙ୍କର୍ ଶାଗ୍ ଭରି ଦେସି। ସବୁଦିନ ତ ଏନ୍ତା ଦୁଇ ପ୍ରକାର ତରକାରୀ ନି ହୁଏ, କେଭେ କେନ୍ତା ଦୁଇ ପ୍ରକାର ତରକାରୀ ହେଇଯିସି। ଆଉ ହେତା କି ନି ହେତା କାଣା, ସବୁ ଜିନିଷ୍ ରହେଲା, ତୁନ୍ ଶାଗ୍ ଯଦି ଘରେ ଥିବା ହେଲେ ଦୁଇ ପ୍ରକାର କାଏ ତମେ ଚାର୍ ପ୍ରକାର ବି ଖାଏବ। ଆଉ ଏନେ ମାର୍କେଟଟା ଆମର୍ ମିନିମମ୍ 3 କିଲୋମିଟର, 2-3 କିଲୋମିଟର ଅଛେ, ଯେନ୍ଟା କି ମାନେ ସାପ୍ତାହିକ ଦୁଇଥର ବସେ, ଦିନେ ସୋମବାର ବସେ ଆଉ ଦିନେ ଶୁକ୍ରବାର ଦିନଗାରେ ବସେ। ହେଲେ ଏଇଟା ଯାହା ଆନସନ୍ ହେତ୍କି, ଆଉ ଦୁଇ ଦୁଇ ଥର ଖାଇଲେ ଏତେ ତରକାରୀ ବି ନି ପୁରସି। ତ ପ୍ରାୟ ଆମର୍ ଘରେ ହେନ୍ତା ହି ହେସି। ମାନେ ତରକାରୀ ମାନେ ଯେନ୍ତା କି ସାପ୍ତାହିକ ବି ଧରିନିଅ ତୁନ୍ ଶାଗ୍ ଆନବେ ବେଲେ ହେ ଜିନିଷଟା ନି ହେସି। ଆଉ ମାନେ କାଣା ସପ୍ତାହରେ ଦୁଇଥର ହି ଆମର୍ ହେନ୍ତା ମାର୍କେଟ ହେସି, କିନ୍ତୁ ମାନେ ତରକାରୀଟା ଆମର୍ ବେଶୀ ହେଇଯାଉଛେ ବେଲେ କେବେ କେବେ ପୁରେ, କେବେ କେବେ ନି। ଯଦି ଥିସି ହେଲେ ଦୁଇ ପ୍ରକାର ଆନି ଦେସି, ନାହେଲେ କାଁ କରବ, ସେ ଗୁଟେ ପ୍ରକାରରେ ହି ଆଡ଼ଜଷ୍ଟ କରିକେ ଲାଗ୍ସି। ଆଉ ଆଜିର୍ ଭିଡିଓଟା ଆପଣମାନକେ କେନ୍ତା ଲାଗଲା ଜନାବେ, ଆଉ ମୋର୍ ଭିଡିଓରେ କମେଣ୍ଟ କରବେ, କାଏଁ ଯେ କେହି କମେଣ୍ଟ ନି କରବାର୍। କମେଣ୍ଟ କରଲେ ମତେ ହେଲେ ଖୁସି ଲାଗତା କି ହଁ, ଭିଡିଓଟା ଭଲ୍ କରୁଛ, ଇଏ କରୁଛ, ମାନେ ଟିକେ ଖୁସି ଲାଗତା, ଆହୁରି ଇଣ୍ଟରେଷ୍ଟଟା ବଢ଼ତା କି ଯାହା ହଉ ମୋର୍ ଭିଡିଓ ଦେଖିକିନା ମୋର୍ ଯେତ୍କି ସବସ୍କ୍ରାଇବର ଅଛନ୍ ସମକେ ପସନ୍ଦ ଆସୁଛେ। ତ ଆପଣମାନେ ଯେନ୍ତା ବି କମେଣ୍ଟ କରବେ, ଆଉ ଯଦି କିଛି ଭୁଲ୍ ଚୁକ୍ ହେଇଥିଲେ କ୍ଷମା କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ହଉ ତେବେ, ଜୟ ଜଗନ୍ନାଥ।